କାଁ ଖାଇବୁ? ହେଁ? ଇଆଡ଼େ ଦେଖା ତ ରେ। ଜୁହାର, ମୁଇଁ ରମେଶ, ଆପଣମାନକୁ ସ୍ୱାଗତ କରୁଛେଁ ଆପଣମାନଙ୍କର ୟୁଟ୍ୟୁବ୍ ଚ୍ୟାନେଲ୍ରେ। ତ ଆଜିର ଭିଡ଼ିଓ କେନା ଷ୍ଟାର୍ଟ କର୍ମା। ଆଉ ଟାଇମ୍ ହେଇଛେ ଏଟା 8 ବଜିଛେ, ଆଉ ଆଜକା ମା ହେରା ବାହାରିଛନ୍ ନିଜର ନାତିକେ ଦେଖି ଯିବାର୍ ଲାଗି ବୋଲେ ତ, ଆଉ ବହୁତ ଖୁସି ଲାଗୁଛେ। ମା ହେରା ବାହାରିଛନ୍ ବୋଲେ ତ, ଆଉ ଆଜକା ଦେଖମା କିଏ କିଏ ଦେଖି ଯାଉଛନ୍, କାଣା ଆଉଛନ୍, ସବୁ କିଛି ଭିଡ଼ିଓରେ ଆପଣମାନେ ଜାନବେ। ଆମର ବାବୁ କିଏ କିଏ ଦେଖି ଯାଉଛନ୍ ଯେ, ଆଉ କିଏ କିଏ ଦେଖିକରି ଆସଲେ ନ, କିଏ କିଏ ଯାଉଛନ୍। ଆଉ ଆମର ବାବୁର କିନି ଏନ୍ତା ଏନ୍ତା କେନ୍ତା ଖେଲୁଛେ ଖାଲି ଦେଖବ ଭିଡ଼ିଓରେ, ପୁରା ଲାଷ୍ଟ ତକ୍ ବନି ରହିଥ। ପୁରା ଏନ୍ତା ଦିଶୁଛେ। ଆଉ କହେଲା ବେଲେ କିନି ମୋର୍ ମୁହଁର ସ୍ମାଇଲ୍ଟା ଆସିଯାଉଛେ। ତ ଚାଲୁ ଭିଡ଼ିଓକେ କଣ୍ଟିନ୍ୟୁ କର୍ମା, ବେଶୀ କଥାବାର୍ତ୍ତା ନାଇଁ କର୍ମା, ଡାଇରେକ୍ଟ ଭିଡ଼ିଓକେ କଣ୍ଟିନ୍ୟୁ କର୍ମା। ଏ ଜିନା, କେନ୍କେ ଯାଉଛୁ? ହେଁ? କେନ୍କେ ଯାଉଛୁ କହି ନା ପାରୁ? ହେଁ? ଦେଖ ରେ, ତୁ କାଣା ବାହାରବା? କାହାର ଗଛର ମାଝେ? ତ ଇଟା ମା ହେରେ ବାହାରି ଗଲେନ ହସ୍ପିଟାଲକି, ଯେନ୍ଟା କି ଦେଖି ଯାଉଛନ୍। ବେଲେ ଆପଣମାନଙ୍କୁ ମୁଇଁ କହି ନଉଛେଁ, ଗଲା ଭିଡ଼ିଓରେ କହିଥିଲି ଟୁକେଲ୍ ହେଇଛେ କି ପିଲା ହେଇଛେ ଯେ ଆପଣମାନେ କମେଣ୍ଟ କରିବେ ବୋଲି। କିଛି ଲୋକ୍ କମେଣ୍ଟ କରିଥିଲେ ଟୁକେଲ୍ ହେଇଛେ ବୋଲି, କିଛି ଲୋକ୍ କମେଣ୍ଟ କରିଥିଲେ ପିଲା ହେଇଛେ ବୋଲିକରି। ହେଲେ ଆମର୍ ଘରେ ବାବୁଟେ ହେଇଛେ, ମୁଇଁ ହେନ କହି ନଉଛେଁ। ତ ଏଟା ମା ହେରେ କାକି ଘର୍ ବେଲେ ନି କାକାର ପୁଅଟି ଆଉ ମାନେ କରି ସବୁ ବାହାରି ଯାଉଛନ୍। ଆଉ ଆମର୍ ଜିନା ବେଟି ତ ବହୁତ ଦିନ ଭାବୁଥିଲା ବାବୁକେ ଦେଖି ଯିମି, ବାବୁକେ ଦେଖି ଯିମି ବୋଲିକରି। ଆଜକା ଫାଇନାଲି ମା ହେରେ ବି ତାକର୍ ନାତିକେ ଦେଖି ଯାଉଛନ୍ ଆଉ ତାର୍ ସାଙ୍ଗେ ଜିନା ବେଟି ବି ଯାଉଛେ। ତ ଚଲୁନ୍ ଭିଡ଼ିଓକେ ଆଗକେ କଣ୍ଟିନ୍ୟୁ କରୁନ୍, ଭଲ୍ ଲାଗଲେ ଲାଇକ୍ ଟେ କରବେ, ସେୟାର ଟେ କରବେ, ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ। ଇ ଜାଗାରେ କିନି ଏଟା ମା ହେରେ ପହଞ୍ଚିଥିଲେ ନ ହସ୍ପିଟାଲଟେ, ଯେହେତୁ ମୁଇଁ ନା ଯାଇକିନି ଲିପି ଭିଡ଼ିଓ ମାନେ ଟିକେ ଟିକେ ବନେଇଥିଲେ, ହେନକେ ପଠେଇଥିଲେ, ତ ଆପଣମାନଙ୍କର ସାଙ୍ଗେ ମୁଇଁ ଏଟା ସେୟାର କରୁଛେଁ। ତ ମାମୁଁ ଘରର୍ ଲୋକେ ବେଲେ ହେଇଥିଲେ, ମାଇଁ ମାନେ ତିନିଟା ହେଇଥିଲେ, ଦେଖି ସାନ୍ ମାମୁଁ ବେଲେ ହେଇଥିଲେ, ଏନ୍ତା ସଭେ ଦେଖି ହେଇଥିଲେ, ବେଲେ କି ତାଙ୍କ ମୋର୍ ମଉସୀର୍ ପୁଅଟେ ବି ଯାଇଥିଲା, ଆମର୍ ବଡ଼ଖାମାର୍ ପୁଅଟେ ବି ଯାଇଥିଲା, ହେନ ମୋର୍ ଆଉ ଗୁଟେ ନାନାର୍ ପୁଅଟେ ବି ଯାଇଥିଲା ଦେଖି, ହେନ ଆଉ ଗୁଟେ ଦାଦାଟେ ଯାଇଥିଲା ଦେଖି, ମାନେ ବହୁତଟେ ଯାଉଥିଲେ ଦେଖି। ହେଲା କି ଯେତ୍କି ଭିଡ଼ିଓ ବନେଇ ଜାନଲି ବି ସେ ଜିନିଷ୍କେ ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରମି। ତ ଚାଲୁନ୍ ମିଲିମିଶିକରି ଆଜକା ଭିଡ଼ିଓକେ ପୁରା ଫୁଲ୍ ଏନ୍ଜୟ କରୁନ୍। ଭଲ୍ ଲାଗଲେ ଲାଇକ୍ କରବେ, ସେୟାର କରବେ, ଚ୍ୟାନେଲ୍କେ ସବସ୍କ୍ରାଇବ୍ କରିବେ, କମେଣ୍ଟ କରବାଟା ନା ଭୁଲବେ। କାଁ ଖାଇବୁ? ହେଁ? ହଁ, ବାଟି ଖେଲବେ। କାଁ ଖାଇବୁ? ଆ ଫାରୁଛ। କେ ଆ ଫାରୁଛୁ ଯେ? ତୁମେ ରହି ପାରଲ ନ ଭେ, 8 ଦିନ 4 ଦିନ ପଲେଇ ଆବ। ଜୀଉ ଲାଗୁଛି, ଜୀଉ। ନିରା ଲାଗ୍ବା ତୋରେ। ହେଇ ପାରୁଛି ରେ, କେରେ ହେଇ ପାରଲାନି। ତାର ମତେ ଡର ଲାଗା। ନାଇଁ କରି ଯିବ, କେତେ କରିତେ। ହଁ, ଗୋଡ଼ କି ଖାଉଛ? ହେ ଦେଖ, କେନା ଖାଉଛନ୍। ଇ ଜାଗାରେ ଦେଖ ଯେନ୍ ଧରିଛନ୍ କିନି ଆମର୍ ବାବୁ ବଲବା ତାହାକୁ କାକି ମାନେ ଝିଅ ବଲବା ବେଲେ ଦେଖ କେନ୍ତା ଧରିଛନ୍ ଯେ ବାବୁଟା ଶୁଇ ପଡ଼ିଛେ କି ଦେଖୁଛେ, ଶୁଇ ପଡ଼ିଛେ ଏନ୍ତା ଲାଗୁଛେ। ଆଉ କିନି ଆମର୍ ବାବୁ କେତେ କେଜି ଅଛେ, କାଣା ଅଛେ ଯେ ଆପଣମାନେ ପ୍ଲିଜ୍ କମେଣ୍ଟ ସେକ୍ସନରେ ଯାଇକରି କମେଣ୍ଟ କରବେ, ମୁଇଁ ଆପଣମାନଙ୍କୁ ଆରେ ଭିଡ଼ିଓରେ ଜନେଇନେମି କେତେ କେଜି ଅଛେ ଯେ। ତ ଆଉ ଆପଣମାନେ ଭାବି ଶୁନିକରି ବି ପୁରା ଆଶ୍ଚର୍ଯ୍ୟ ହେଇଯିବେ ଯେ ଏତ୍କି ଅଛେ ବୋଲିକରି, ହେଲା କିନି ପୁରା ସୁନ୍ଦର ଅଛେ, କ୍ୟୁଟ୍ ଅଛେ। ଆଉ ମା ହେଟା ବଇଛନ୍, ମା ହେରା ଧରଲେ, ସବେ ଧରଲେ। ଏହାନେ ହସ୍ପିଟାଲରେ ବଇଛନ୍, ହସ୍ପିଟାଲରେ କିନି ଭିଡ଼ିଓ ବନାବ ବୋଇଲେ ଟିକେ କହେସନ୍, ତ ସେଥିର୍ଲାଗି ଲିପି କିନି ଡରି ଡରି ଟିକେ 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 ଭିଡ଼ିଓଟା ବନେଇଥିଲେ। ତ ଚାଲୁନ୍ ଭିଡ଼ିଓଟାକେ ଏନ୍ଜୟ କରୁନ୍। ତ ଦେଖିପାରୁଥିବେ କେନ୍ ହିସାବରେ ଖେଲୁଛେ ଖାଲି ଆମର୍ ବାବୁଟା। ଦେଖ ପୁରା ହାଡ଼ ଦେଖ, ଆଉ କେନ୍ତା ଡଗ ଡଗ ଦେଖୁଛେ ଦେଖ, ପୁରା କିନି ହେ ଜିନିଷ୍ ମାନେ ଦେଖବ ବେଲେ କିନି ପୁରା ଦିଲ୍ ଖୁସ୍ ହେଇଯାସି ବଲ ତ। ଆଉ ପୁରା ଅସମ୍ ଦିଶୁଛେ, ପୁରା କ୍ୟୁଟ୍ ଦିଶୁଛେ, ସୁନ୍ଦର ଦିଶୁଛେ। ମୋର୍ ମୁହେଁ କିନି କଥା ହିଁ ନାଇଁ ବାହାରବା କେନ୍ତା ଦିଶୁଛେ ଯେ। ଆପଣମାନେ ବି କମେଣ୍ଟ କରବେ କେନ୍ତା କ୍ୟୁଟ୍ ଦେଖ, ସୁଇଟ୍ ଦିଶୁଛେ। ଆଉ ଛୋଟ୍ ବେଲେ ଛୁଆମାନେ ତ ଏନ୍ତା ଦିଶସନ୍, ଆଉ ତାହିଁ ଟିକେ ଛୋଟ୍ ଅଛେ ବଲ ତ, ସେଥିର୍ଲାଗି ବୋଲିକି ଦେଖ କେନ୍ତା ଦିଶୁଛେ। ଇଆଡ଼କେ ହଉଛେ, ସେ ଆଡ଼କେ, ସେ ଆଡ଼କେ, ଏ ଆଡ଼କେ ଏନ୍ତା କରି ଦେଖୁଛେ। ତ ଭିଡ଼ିଓଟା ଟିକେ ଛୋଟ୍ଟେ ବଲ ତ, ବେଶୀ ଲଙ୍ଗ୍ ନା ଥାଇ। ତ ଆପଣମାନେ ଯେନ୍ ନେକ୍ସଟ ଭିଡ଼ିଓ ଆସ୍ବା ସେଟାକେ ଟିକେ ଲଙ୍ଗ୍ କର୍ମା, ଆଉ ବଡ଼୍ ଭିଡ଼ିଓ କରିକରି ଆପଣମାନଙ୍କ ସାଙ୍ଗେ ଟିକେ କଣ୍ଟିନ୍ୟୁ କର୍ମା, ଦେଖମା। ଆଜିର ଭିଡ଼ିଓକେ ନ ବନ୍ଦ କର୍ମା।